ଫଟୋ ଗୋଟେ, ଫଟୋ ଗୋଟେ। ଫଟୋ ଗୋଟେ, ଫଟୋ ଗୋଟେ। ଇଟା ଦେଖୁନ୍ ତ, ଆମର୍ ଗୁଟେ ଛୋଟ ମୋଟୁ, ଇଟା ମୋର୍ ପୁତୁରା ବହୂ ଆଉ ପୁତୁରା ବେଟା, ତ ଇଟା ତାକର୍ କ୍ୟୁଟି ବେଟି ଏ ଏକା। ତ ଇଟା ଡାନ୍ସ କରୁଥିଲା ଏକା। ବିରିୟାନୀ ପ୍ଲେସ୍‌କେ ଆମେ ପହଞ୍ଚି ଯାଇଛୁଁ ରଥଯାତ୍ରା ଦେଖି କରିକା। ଆଉ ଇଟା ଦେଖୁନ୍ ତ, ଆଜ୍ଞା ସେନେ ଭିଡିଓ ବନଉଥିଲେ ଏକା। ତ ଇଟା ଖାଇବାର୍ ଲାଗି ଆମେ ଇନେ ଅର୍ଡର କରିଛୁଁ। ସେ ଆମର୍ ଟୁନୁକେ ଦେଖ କେନ୍ତା ଗେଲ ହଉଛେ ତାର୍ ମା ବାପା ସାଙ୍ଗେ। ଆଉ ତ ବହୁତ ମସ୍ତି କରିଛେ। ଆଉ ଆମର୍ ବେଟି ଶୋଇ ପଡ଼ିଥିଲା, ସେ ଏକା ବୁଲି ବୁଲିକି ଶୋଇ ପଡ଼ିଥିଲା ଏକା। ତ ଅର୍ଡର କରିଛୁଁ, ଅର୍ଡର ନୁହେଁ ଆସେ ତ ଲାଗ୍ବା, 10 ମିନିଟ୍ ଲାଗ୍ବା ବିରିୟାନୀ ହେବାର୍‌କେ କହେଲେ ତ। ଇଟା ଏକା ଦେଖୁନ୍, ଆମେ ଏକା ବସିଥିଲୁ, 10 ମିନିଟ୍ ୱେଟ୍ କରିଦେମୁ କହେଲୁ। ଫେର୍ ବାହାରିକିରି କେତେ ଯିମୁ କହେଲୁ। ଏଇଟା 10 ମିନିଟ୍ କ୍ୟାମେରା ସାମନାକେ ଦେଖୁନ୍, କେନ୍ତା ଆସିକିରି ଏକା କେନ୍ତା ହଉଛେ ଇଟା ଯେ ଟୁଲୁ ମୁଲୁ ଗୁଲୁ ଗୁଲୁ। ଏନ୍ତା ଛୁଆମାନର୍ ଖେଲବାର୍ ଦେଖିକିରି ବହୁତ ଖୁସି ଲାଗ୍ସି, ବହୁତ ଭଲ୍ ଲାଗ୍ସି ଏକା। ଆରେ ଡିମାଣ୍ଡ ଥିଲା ନା। ଡିମାଣ୍ଡ ଥିଲା, ଜାଣିକି ଦେଇଛି ନା। ତ ଇଟା ଦେଖୁନ୍, ବିରିୟାନୀ ଖାଇ ସାରଲା ପରେ ପେଟ୍ ନି ଭରଲା, ତ ଫେର୍ କା ସେନୁ ଚିକେନ୍ ରୋଲ୍ ଗୁଟେ ଗୁଟେ ମଙ୍ଗାଲେ ଆଉ ସମସ୍ତେ ଫେର୍ ଚିକେନ୍ ରୋଲ୍ ଖାଇଲେ। ତ ଏଟା ଚିକେନ୍ ରୋଲ୍ ଖାଇ ସାରଲା ପରେ ସମସ୍ତେ ଆମେ କା ସେନୁ ଘରକେ ଯିବାର୍ ଲାଗି କା ବାହାରି ଗଲୁ। ଏଟା ଦେଖୁନ୍, କେନ୍ତା ଖୁଆଖୁଇ ହଉଛନ୍ ଆମର୍ ଦୁଇଟାକେ, ସେ କହୁଛେ ଖାଅ ଖାଅ, ସେ କହୁଛେ ନି। ତ ଚାଲୁନ୍, ଭିଡିଓକେ ଇନେ ରଖୁଛେଁ, ବାଏ।